ହ୍ୟାଲୋ, ହାଏ, ନମସ୍କାର, ମୁଇଁ କାନୁ ଆପଣମାନକୁ ସ୍ୱାଗତ କରୁଛେଁ ସମ୍ବଲପୁରୀ ଆପ୍‌କେ, ଯାହାକି ଆପଣମାନେ ଫାଲତୁ କାନୁର କମେଡି ବିଷୟରେ ଜାନସନ୍। ତ ଆଜି ଇ ଭିଡିଓଟା ବନାବାର କାରଣ ଏହି କି ଯେ ବେଲେ ଆମର ଯେନ୍ଟା ସୁଟିଂ ହେଇ ସରିଥିଲା ନା ଗତକାଲି, ବେଲେ ଗଲା କାଲି ଭିଡିଓଟା ଛାଡ଼ବାର ଥିଲା, ଆରୁ ସେ ଭିଡିଓଟା କାଇଁ ନି ଛାଡ଼ି ବେଲେ କାରଣ କାଣା ଜାନିଛନ୍ କି? ଆମେ ମୋବାଇଲରେ ସୁଟିଂ କରସୁଁ, ମୋବାଇଲରେ ଏକା ଏଡିଟିଂ ହେସି। ଆଉ ତ ଯେନ୍ ମୋବାଇଲରେ ଏଡିଟିଂ ଆଉ ଯେନ୍ ଥିଲା ଆଉ ଭିଡିଓଟା ଏକ୍ସପୋର୍ଟ କରାହେଇଥିଲା, ସେ ମୋବାଇଲଟା ଏବେ ଏଛେନ୍କା ନାଇନ ଆମର୍ ପାଖେ। କାଏଁ କି ବେଲେ ସେ ମୋବାଇଲଟା ପାନି ପଡ଼ିଗଲା ଆଉ ବହୁତ ଖରାପ ହେଇଗଲା। କାଏଁ କି ସେ ଭିଡିଓ ଯେନ୍ଟା ବି ଥିଲା, ସେ ଭିଡିଓଟା ମେମୋରିରେ ନି ଥାଇ, ଫୋନ୍ ମେମୋରିରେ ଥିଲା, ତ ସେଥିର୍ଲାଗି ସେଟାକେ ଆରୁ ନି ପାଇ ପାର୍ନୁନ। କାଣା କହେମା, ବହୁତ ଦୁଃଖର କଥା ଇଟା ହେଲା ଯେ କିନି ଭିଡିଓଟା କାଲି ଯାଇ ନି ପାରଲା। ଫିର୍ ବି ଇ ଭିଡିଓଟା ବନେଇ ଦେଇକରି ଛାଡ଼ିସି ବୋଲିକରି, କାଏଁ କି ବେଲେ ଭ୍ୟୁ ଟିକେ ଯାଉଥିଲେ ଚ୍ୟାନେଲ୍‌କେ ଟିକେ ବହୁତ ଆମକେ ମାନେ ଖୁସି ଲାଗ୍ବା। ଆରୁ କାଏଁ କି ର୍ୟାଙ୍କ କମି ଯାଏସି କିନି ଯଦି ଭିଡିଓ ଟିକେ 2 ଦିନେ 3 ଦିନେ ନି ଗଲା ବେଲେ, କାଏଁ କି ଆମର୍ ନୂଆ ଚ୍ୟାନେଲ୍ ଏ। ତ ସେଥିର୍ଲାଗି ଭିଡିଓଟା ଗୁଟେ ଯେତିକରି ବନେଇ ଦେଇକରି କହିଦେସି ବୋଲଛେଁ, ଆଉ ଆପଣମାନେ ବୁଝିପାରବେ। ତ ନେକ୍ସଟ କମେଡିଟା ବହୁତ ବଢ଼ିଆଟା ହଉଛେ, ଯେନ୍ଟା କି ପୁରା ଆପଣମାନଙ୍କୁ ବହୁତ ମଜା ଲାଗ୍ବା ଆଉ ବହୁତ ପସନ୍ଦ ବି କରବେ ଭଳିଆ ଲାଗୁଛେ, କାଏଁ କି ମତେ ତ ବହୁତ ତାର୍ ଷ୍ଟୋରି ଏକା ଶୁନିକରି କେନେ ବହୁତ ଭଲ୍ ଲାଗଲା। ଆଉ କାଣା କହେମି, ସୁଟିଂଟା ସେଟା ଅଧା ହେଇଛେ, ଆର୍ ଭାଗେ ଚାଲିଛେ ତାଲି। ତ ମୋହନ ଭଞ୍ଜା କିଛି କହବାକେ ଚାହୁଁଛନ୍ କେଁ? କାଏଁ କି ମୋହନ ଭଞ୍ଜାର ମୋବାଇଲରେ ଏକା ସବୁ ସେ ଜିନିଷଟା ହେସି। ତ ମୋହନ ଭଞ୍ଜାର ଫୋନ୍ ଏକା ସେଟା ଭାଙ୍ଗି ପଡ଼ିଗଲା ପାନିରେ। ତ ବହୁତ ଦୁଃଖେ ଅଛନ୍ ଜାନିଛ କି ନି? ଆଜି ଲଟା ଚାଷୁଛନ୍ ସେମାନେ। ତାକର୍ ଖେତେ ଏକା ମୁଇଁ ଶୁଇଛେଁ ଏଇଟା। ଲଟା ବହୁତ ବଢ଼ିଆ ହେଇଛେ। ମୋହନ ଭଞ୍ଜା, ଟିକେ ଆସ ତ, କିଛି ଦି ପଦ୍ କହବ, କାଏଁ ତମର୍ ମନରେ କାଣା ଅଛି? ଇଆଡ଼େ ବହୁତ ଦୁଃଖେ ଅଛନ୍ ଜାନିଛ କି ନି? ଯେତେ ଦୁଃଖରେ ଅଛନ୍ ଯେ କହେଲେ ସରେନି, କାଏଁ କି ତାକର୍ ଫୋନ୍ଟା ଏକା ପାନି ପଡ଼ିଯାଇଛେ, ଆଉ ତାକର୍ ଫୋନ୍ରେ ଏକା ଭିଡିଓ ମାନେ ଥିଲା। ମୋହନ ଭଞ୍ଜା, ଟିକେ ଆସ ହୋ ଜଲଦି। ଲଟା ଚାଷୁଛନ୍ ଇନି ହୋ, ତାକର୍ ଖେତରଟା। ଆସ, ଆସ, ଆସ। ଆସୁଛନ୍, ଆସୁଛନ୍। ଏଇଟା ଦେଖ। ଚଲ, ଶୋଇ ପଡ଼ ତମେ ବି, ଭଲ୍ ଲାଗବା। କାଇଁ ଲାଇଟିଂ ଅଛି ହୋ, ଭିଡିଓ ବଢ଼ିଆ। ହଁ, ଟିକେ ଦୁଃଖ ଅଛି ହୋ। ମୋବାଇଲ ଖରାପ ହେଇଗଲା, କିଛି ନାଇଁ, ସେ ଭିଡିଓ ତାର ମାନେ ଘାଟା ହେଇଗଲା କି ନାଇଁ ହେତିର୍ ଲାଗି। ଯେ କାଣା କହବାର୍ ଲାଗି ଚାହୁଁଛ? ତେ ତଲକେ ଆସ ହୋ, ମୁଇଁ ତଲକେ ହେଇଯାଇଛେଁ। ଏ। ଚଲ, ଶୋ, ଶୋ, ଶୋ। ଶୁଇ ନା ଏଇଟା। କେନ୍ତା ଦିଶୁଛେ ଦେଖ ଭିଡିଓ। ଭିଡିଓ ଭଲ୍ ଦିଶଲା, କାଁ କରବ ହୋ, ମୋବାଇଲ ତ ଖରାପ ଆର୍ ହେଟା ବି ଗଲା, ଭିଡିଓ ବି ବେକାର ହେଇଗଲା, ଛାଡ଼ମୁ ବୋଲତେନ। କେନ୍ତା କହ, ତମର ମାଇଣ୍ଡରେ କାଣା ଚାଲିଛି? ଆଉ ଯେ ନେକ୍ସଟ କମେଡିଟା କାଣା ଅଛି ଦେଖ, କହିଦିଅ। ନେକ୍ସଟ କମେଡିଟା ତ ପୁରା ବହୁତ ଭଲ୍ ହେବା ଏନ୍ତା ଲାଗୁଛେ, କାଏଁ ବେଲେ ପୁରା ଆକ୍ଟିଂ ବି ଜବରଦସ୍ତ ଅଛେ। ଆଉ ଷ୍ଟୋରିଟା ବି ପୁରା ମସ୍ତ ଅଛେ। ଭାଗେ ସୁଟିଂ କାଣା ସରିଗଲାନା, ଜାନିଛ ନି? କାଲି ଛାଡ଼ବାର ଥିଲା ଭିଡିଓ, ବେକାର ହେଇଗଲା। ତ ବେଶୀ ନି, ଆଉ 2-3 ଦିନ ଭିତରେ ଗୁଟେ ଫେର୍ ନୂଆ କମେଡି ଆସବା, ମସ୍ତ ଲାଗ୍ବା ପୁରା, ଦେଖବ ସଭେ। ଠିକ୍ ଅଛେ, ଯାଏସିଁ ମୁଇଁ ମାମୁଁ, ଏଟା କାଣା କହେବେ ନା। ଆଉ ଠିକ୍ ଅଛେ ଭଞ୍ଜା, ତମର ଲଟା ଚାଷ ହେଲା। ସୋ ଓକେ ଗାଇସ୍, ଆଉ କାଣା କହେମି, ସବସ୍କ୍ରାଇବ୍ କରିଦେଇଥିବେ ଆଉ ଘଣ୍ଟି ଚିହ୍ନ ଦେଇଥିବେ, କାହିଁକି ଯେତେବେଲେ ଭିଡିଓ ଛାଡ଼ମା ପହଲା ନୋଟିଫିକେସନ୍ ଆପଣ ନେଇକି ଯିବା। ଆଉ ଯେତେ ବି ମୋର୍ ନ୍ୟୁ ଭ୍ୟୁଅର୍ ଅଛନ୍, ସେମାନେ ସବସ୍କ୍ରାଇବ୍ କରବାର୍ ଲାଗି କହୁଛନ୍। ଆଉ କାଣା କହେମି, କମେଣ୍ଟ ଜରୁର କରୁନ୍ ୟାର, କାହିଁକି ନେକ୍ସଟ ଭିଡିଓ କମେଡିଟା କେନ୍ ବିଷୟରେ ଆନମା, ସେ ଟାଇପ୍‌ର କମେଣ୍ଟ କରୁନ୍। ଆଉ ଆମର୍ ଭିଡିଓଟା ତମକେ ଭଲ୍ ଲାଗ୍ସି କି ନାଇଁ ଲାଗେ, ସେ ବିଷୟରେ ବି କରୁନ୍, କାହିଁକି ଯେତେ ଆମକେ ମୋଟିଭେଟ୍ କରବ, ଆମେ ସେତେ ବଢ଼ିଆ ବନେଇ ପାରମା। ଆଉ କାଣା କହେମି, ରହୁଛେ, ଜୟ ଭାରତ, ଜୟ ହିନ୍ଦ।